ସରକାରୀ ଉଚ୍ଚ ଜୁହାର, ଜୟ ମା ଘଟେଇନବୁଢ଼ୀ। ଆଜି ଦେଖୁନ୍ କେତେ ପାଏନ୍ ହେଇଛେ ଆମ ଡ୍ୟାମ୍‌ରେ। ସବୁଆଡ଼େ ଭାଁରେ ପାଏନ୍ ହେଇଗଲାନ। ଯେନା ଦେଖେଇ ଦଉଛେଁ ପାଏନ୍ ଦେଖୁନ୍। ବାଗୋ। ଦେଖ, ପାତାଲ ମହଲ ହେଇଗଲାନ ପାଏନ୍। ଦେଖ ପାଏନ୍ ଦେଖୁନ୍, ପାଏନ୍ ଦେଖୁନ୍, ପାଏନ୍ ଦେଖୁନ୍, ପାନି ଉପରେ ଦେଖ, ପାଏନ୍ ଉପରେ ପାଏନ୍, ପାନି ଉପରେ ପାଏନ୍। ଯାହାକେ ଯେତେ ପାଏନ୍। ଦେଖୁନ୍, ହେଟା ଟାୱାର ଖୁଟା ବି ଦିଛେ, ହେନୁ 20-25 ମିଟର ହେବା ତାଙ୍କର ଘର। ପାଏନ୍ ପାତାଲ ମହଲ ହେଇଗଲାନ। ସେ 20-25ଟା ପରିବାର ରହିଯାଇଛନ୍। ସେମାନଙ୍କର ଠାନୁ ଟିକେ ତାଙ୍କର ମୁହଁରୁ ଶୁନମା। ମୁଇଁ ଗୋବର୍ଦ୍ଧନ ଭୁଏ, ମୁଇଁ ଗର୍ଜନର। ଆମର ଗାଁ ତରାକେ ପାଏନ୍ ପଲେଇ ଆଇଲାନ, ଘର ତରାକେ। ସରକାର କିଛି ଶୁନବାର୍ ନି। ଇଟା ଗୁର୍ଦୁ ପାଏନ୍ ଲେଖାନ୍ ହେଇଗଲାନ ଇନ। ପ୍ରଶାସନ। ପ୍ରଶାସନ କିଛି ଶୁନବାର୍ ନି ବି। ମୁଇଁ ଗର୍ଜନର ହରିଶଙ୍କର ପ୍ରଧାନ। ସରକାର 2 ବରଷ ହେଲା ଆମର୍ ଘର ଦୁଆର ସର୍ଭେ କଲେ, ପଇସା ପତର କିଛି ନି ଦେବାର୍। ଆମର୍ ଘରକେ ଯେ ପାଏନ୍ ମାଡ଼ି ଆସଲାନ, ଦେଖୁନ୍ ଅଙ୍ଗନବାଡ଼ି ବି ପୁରି ଗଲାନ ପାଏନ୍ ଇଟା, ବୁଝଲେ କି ନି? ଆମେ ରାସ୍ତାଘାଟ ଦି ଯାଇ ଆସି ବି ନି ପାରବାର୍। ଆରୁ ସରକାର କିଛି ଶୁନବାର୍ ନି ଆମର୍ କଥା। ତେଣୁକରି ମୁଇଁ ଅନୁରୋଧ କରୁଛେଁ ସରକାରକେ ଯେ ଆସିକରି ଆମର୍ ଟିକେ ସୁବିଧା କରିଦଉନ୍। ସେ ଘର୍ ଯେନ୍ ରହିଯାଇଛନ୍, ଆର୍ ଦେଖୁନ୍ ଇଟା ପଲେଇ ଆଇଲାନ ଇଟା ଆମର୍ ଅଙ୍ଗନବାଡ଼ିକେ ପାଏନ୍, ସମିକା ଦେଖୁନ୍। ଆର୍ ଦେଖୁନ୍ ସେ 20-25ଟା ପରିବାର ଯେନ୍ ରହିଯାଇଛନ୍, ତାକର୍ ଘର୍ ଦୁଆର୍ ସମସ୍ତଙ୍କୁ ଦେଖେଇ ଦଉଛେଁ। ଦେଖୁନ୍, ପାଏନ୍ ଯେ ଦେଖୁନ୍ କେତେ ପାଖକେ ଆଇଲାନ, ସାହାଟା ଯେ ଦେଖେଇଥିନି ଟାୱାର ଖୁଟା ଠାନୁ। ଦେଖୁନ୍ ଇଟା ଆଜ୍ଞା, ପାଏନ୍ ଦେଖୁନ୍ ଇଟା, ଇଟା ସେ ଘର୍, ଇଟା ଗାଁର୍ ଆମର୍ ଲାଷ୍ଟ ସୀମା, ଯେନ୍ଟା କି ଦେଖୁନ୍ ପାଏନ୍ ଭାଁରେ କିନି ଗଲାନ ପାଏନ୍ ଦେଖୁନ୍। ଦେଖୁନ୍ ଭାଁରେ ପାଏନ୍ ଲାଗିଗଲାନ, ଫେର୍ ଦେଖେଇ ଦଉଛେଁ। ଆର୍ ଦେଖୁନ୍, ପାଏନ୍ ଇଆଡ଼େ ବି ଦେଖୁନ୍ ଟାଙ୍ଗି ଦେଇଛେ, ମୁଇଁ ଦେଖେଇ ଦଉଛେଁ ପୁରା ଡିଟେଲ୍ସ ତମକୁ। ଆପଣକେ ଦେଖୁନ୍, ବାଗନ ବାର ସେଟା ପାଏନ୍ ଦେଖୁନ୍, ପାଏନ୍ ଟୁଙ୍ଗି ଦେଲାନ ଦେଖୁନ୍। ଇଟା ଯେନ୍ଟା ଆମର୍ ଟାୱାର ଖୁଟା, ଇ ଟାୱାର ଖୁଟା ନୁ ଇଟା ଶାଗୁଆ ଘର୍ ଯେନ୍ ଯାଇଛେ, ଇଟା 20 ଫୁଟ ହେବା। ଯେନ୍ 20-25ଟା ପରିବାର ରହିଛନ୍, ସରକାର ଟିକେ ବ୍ୟବସ୍ଥା କରୁନ୍।